ଆଜକା ତ ଏକାଦଶୀ ବୋଲିକି ସମସ୍ତେ ଜାନିଛନ୍, କାଲି ବାହାରା ଥିଲା, ଆଜି ଏକାଦଶୀ। ତ ନାନା କିନି ଭୋଗ ପ୍ରସାଦ ବନଉଛନ୍, ଆଉ ଆମର୍ ଭଞ୍ଜାର ଲାଗି ବି ବନଉଛନ୍। କେନ୍ଜି ବେଲେ ଆମର୍ ଭଞ୍ଜା ଆସିଥିଲେ, ତ ସେ ଯିବେ ନା, ତ ତାକର୍ ଲାଗି ଇଟା ମଡ଼ା ବନା ହଉଛେ, ସୁଆଣ୍ଡି ପିଠା ବନେଇ ଦେଇଥିଲେ। ଆଉ ନାନା କିନି ଭୋଗ ପ୍ରସାଦ ଲାଗି ଏକ୍ସଟ୍ରା ରଖି ସାରିଲେନ, ଇଟା ଭଞ୍ଜାର ଲାଗି ଇଟା ଛାନି ଦଉଛନ୍। ତ ମୁଇଁ ବି ଟିକେ ସାହାଯ୍ୟ କରି ଲାଗିଥିନି, ଆଉ ପଛେ ଇଟା ଲାଷ୍ଟକେ ଭିଡିଓ ବନଉଥିନି। ତାପରେ କିନି ଇଟା ଦେଖୁନ୍, ମଡ଼ା ପିଠା, ସୁଆଣ୍ଡି ପିଠା କରି ଭୋଗ ଲଗେଇଥିଲେ, ଆଉ କ୍ଷୀରି ବି ଭୋଗ ଲଗେଇଥିଲେ ମହାପୁରୁକେ। ଆଉ ଫଲମୂଲ ହେନ୍ତା କରି ସବୁ ଭୋଗ ଲଗେଇଥିଲେ। ଆଉ ମୁଇଁ ଟିକେ ଦର୍ଶନ କରିକି ଆସିନି, ମେନିଆରେ ଆସିନି ଯେ କେତେ ସୁନ୍ଦର ଦିଶୁଛନ୍ ଆଜି ମହାପୁରୁ, ଫୁଲରେ ପୁରା ସଜେଇ ଦେଇଛନ୍। ତ ମାମୁଁ କିନି ସକାଲୁ 5 ବଜେନୁ ପୁରା ପୂଜା ପାଠ କରି କରି ପଲେଇ ଯାଇଛନ୍। ତ ନାନା ଏବେ ଭୋଗ ଲଗାଲେ ଆଉ ଦର୍ଶନ କରି ପକାନି। ଆଉ ମୁଇଁ କିନି ସବୁ ବର୍ଷ କିନି ଇନେ କିନି ଆମେ କିନି ଜନ୍ମାଷ୍ଟମୀ ପାଳନ କରସୁଁ, ମଜା କରସୁଁ, ନାନୀ ମାନେ ବି ଏସନ୍, ବହୁତ ମଜା କରସୁଁ। ଇ ବର୍ଷ ବି କରମୁ। ତ ଫ୍ରେଣ୍ଡସ୍, ଇଟା ଦେଖ, ମୁଇଁ କିନି ନାନାକେ କିନି ଫଟୋ ଗୁଟେ କରମି, ତମେ ରାଧାକୃଷ୍ଣକେ ଧରବା ଲାଗି ଧରିଥିଲେ। ଆଉ ଏଟା ମୁଇଁ ଫଟୋ ଘିଚୁଥିନି, ଯେନ୍ତା ଫଟୋ ଘିଚୁଥିନି ବାବୁ ପଲେଇ ଆସଲା ସ୍କୁଲନୁ। ତ ନାନା ଦେଖିଲେ, ଆବାଜ ଶୁନଲେ ଆଉ ନାଚି ପକଉଥିଲେ ଯେ ବାବୁ ସିଆଡ଼ୁ ଲୁକି ଲୁକି ଦେଖୁଥିଲା ନାନାକେ। ତ ଏଇଟା ଦେଖୁନ୍, ନାଚୁଥିଲେ। ଆଉ ଆମର୍ ବାବୁ କିନି କ୍ରିଷ୍ଣା ଗୁଟେ ବି ରଖିଛେ। ତ ଫ୍ରେଣ୍ଡସ୍, ତ ସେ କ୍ରିଷ୍ଣା କିନି ସବୁବେଲେ ଧରିଥିସି ନା। ତ ସ୍କୁଲକେ ବି ନେମି ବସେ ଯେ ମୁଇଁ କିନି, ସ୍କୁଲକେ ନେଇ ନେଇ ପିଲା ଛୁଆମାନେ ନେଇଯିବେ ରେ ବାବୁ ବସେ ତାକେ କିନି ଖାଏଲା ବେଲେ, ଶୁଇଲା ବେଲେ ସବୁବେଲେ ସେ ଧରିଥିସି ନା, ତାକେ ସାଗୁନ ବି ମଖେଇ ଦେସି। ତ ଫ୍ରେଣ୍ଡସ୍, ନେକ୍ସଟ ଭିଡିଓରେ ଦେଖିଦେମି କିନି ମୋର୍ ପିଲା କେତେ ସୁନ୍ଦର କ୍ରିଷ୍ଣା ଗୁଟେ ରଖିଛେ। ତ ଫ୍ରେଣ୍ଡସ୍, ଇଟା ହଉଛି କିନି ସରକାରୀ କୁକୁଡ଼। ଆପଣମାନେ କାଣା କହେସ, କୋରକେଟ୍ ବଲସ କାଣା ଯେ ମୁଇଁ ଜାନି, ମୁଇଁ କୁକୁଡ଼ ବଲସି। ଆଉ ଏଇଟା କୁକୁଡ଼ ଆଲୁକେ କିନି ମୁଇଁ ଏଇଟା ସରସରା କରି ଚଉଲ୍ ଗୁଣ୍ଡ ଦେଇଦେନି, ମସଲା ଦେଇଦେନି, ଆଉ ଏଇଟା କିନି ପୁରା ଭାଜି ପକଉଛେଁ। ଆର୍ ମତେ କିନି ଭଜା ଏକା ଭଲ୍ ଲାଗ୍ସି, ରାନ୍ଧଲା ଟିକେ ଟେଷ୍ଟ ନାଇଁ ଲାଗେ ବୋଲି ଭାସନ୍ ମୁଇଁ ନାଇଁ ରାନ୍ଧେ। ଆଉ ଦେଶୀଟା ବି ମୁଇଁ ହେନ୍ତା କର୍ସି, ଭାଜ୍ସି। ଆଉ ଦେଖ, ଏଇଟା ମୁଇଁ ଭାଜି ପକଉଛେଁ ଆଉ ଢାପି ଦଉଛେଁ। ଆଉ ସିଆଡ଼େ କିନି ଦୁର୍ଗା ପବନ ବି କରୁଥିଲା, ତ ମୁଇଁ ଯାଏସିଁ ଉପରୁ କପଡ଼ା ଲତା ଘିଚି ଆନ୍ସି ବଇନି, ତ ବାବୁ ବି ମୋର୍ ପଛ୍ ପଛ୍ ପଲେଇଗଲା। ତ ଫ୍ରେଣ୍ଡସ୍, ଇଟା ଦେଖୁନ୍, କପଡ଼ା ସବୁ ପଡ଼ିଯାଇଛେ। ଆଉ 2 ଦିନ୍ ହେଲା ତ ଏନ୍ତା ବାଦଲ୍ ପାଗ କରିଛେ, ବର୍ଷା ଟୋଟାଲି ନାଇଁ ହେବାର୍। ଆରୁ ପଙ୍ଖା ବାଗେ କିନି ପବନ ଉଡୁଛେ, ଆର୍ କପଡ଼ା ଲତା ବି ଉଶାଲା ଉପରେ ଉଡୁଛେ, ହେନ୍ତା ହେଇଯାଉଛେ। ଆର୍ ସାର୍ଟ ମାନକେ ମୁଇଁ ବଟନ୍ ମାନେ ଦେଇଥିନି ଯେ ନି ଉଡିଥି, ଆର୍ ସବୁ ତ ପଡ଼ି ଯାଇଥିଲା। ତ ଫ୍ରେଣ୍ଡସ୍, ପବନ ବି ହେନ୍ତା ଦଉଛେ। ତ ଏଇଟା ଦେଖୁନ୍, ଆର୍ ବାବୁ ଯେନ୍ ସଲା ଉପରେ ପାଏନ୍ ଟିକେ ପଡ଼ୁଛେ, ସେନ୍କେ ଖେଲି ଗଲାନ। ତ ଫ୍ରେଣ୍ଡସ୍, ଏଇଟା ମୁଇଁ ଭିଡିଓ ଟିକେ ବନେଇ ପକାସି ବଇନି କିନି ମଲକି କରି, ଆରୁ ଭିଡିଓ ଟିକେ କରି ପକାନି। ତାପରେ ମୁଇଁ ତଲକେ ପଲେଇ ଯାଏସି ନା ବେଲେ ମୋର୍ ଭଜାକେ ସୁରକନି ଭେଲ୍ ପୁଡ଼ି ପୁଡ଼ା ଯାଇଥିବା ନା ବୋଲିକରି ବାବୁକେ ଟୁରୁ ଟୁରୁ ଧର୍ନି ଆରୁ ପଲେଇ ଆଇନି ତଲକେ। ତଲକେ ଯେନ୍ତା ପଲେଇ ଆଇନି, ମୋର୍ ଭଜା ବି ମସ୍ତ କରି ହେଇଯାଇଥିଲା ନା। ତାପରେ ତଲ୍ ନାଇଁ ତ ଉପର୍, ଉପର୍ ନାଇଁ ତ ତଲ୍, ଯେନ୍ ଆଡ଼େ ବି ଉତ୍ପାତ୍ ହେବାଟା ନିହାତି ନା। ତ ବାବୁ ତଲେ ଉତ୍ପାତ୍ ହଉଥିଲା। ଆର୍ ଇ ବର୍ଷା ମାସେ ଯେନ୍ ବାବନି ସାପ୍ ଦୁଇଟା ନି ବୁଲସନ୍ କେଁ, ସେଥି ଚକର୍ରେ ମୁଇଁ ଡରେକିନା ଆମର୍ ଦୁଆରେ ବୁଲୁଥିସନ୍ ନା କିନି, ଇଆଡ଼େ ଖଦଗଦା ଟାଇପ୍ର ଅଛେ କିନି, ସେଥିର୍ ଲାଗି ସିଆଡ଼ୁ ଆଏସନ୍। ତ ସେଥିର୍ ଡରେ ମୁଇଁ ତାକେ ଧ୍ୟାନ୍ ଦେଇଥିସି ନା, ଗୁଟେ ନଜର୍ ରଖିଥିସି ନା। ଆର୍ ନି ଖାଏବାର୍ ଦେଲେ ଖାଏବୁ ବୋଲିକରି ଡାକୁଥିସି ଯେ ବି ସେ ନି ମାନୁଥାଇ। ତ ଫ୍ରେଣ୍ଡସ୍, ଇଟା ଦେଖ କେତେ ଉତ୍ପାତ୍ ହଉଛେ ଯେ, ଖାଏବୁ ଚାଲ୍ ବୋଲେ ବି ନାଇଁ ବୋଲୁଥିଲା। ଆରୁ ଇଟା ଦେଖୁନ୍ କେତେ ଉତ୍ପାତ୍ ହଉଛେ ଯେ। ତ ଫ୍ରେଣ୍ଡସ୍, ଇଟା ଦେଖୁନ୍, ପୁରା ବର୍ଷା କରବାଟା ପୁରା ଅନ୍ଧାର କରିଛି, ବାକି ଦେଖ ରେ, ଇଟା ଗାଡ଼ି ବସା ଦେଖ। ସନ୍ଧ୍ୟା ଟାଇମ୍ରେ ଦେଖ, ଆର୍ ଗୋଟେ ଦେଖ ଗାଡ଼ି ଦେଖି ଏନ୍ତା ବସି। ତ ଫ୍ରେଣ୍ଡସ୍, ଦେଖ, ଆଜି ବର୍ଷା ବହୁତ ହଉଛି, ରାତି ଠାନୁ ହେଇଥିବା ବାଗି ଲାଗୁଛି। ଥିଲା, ତାରା ବି ଉଠିଥିଲା। ସକାଳ ପାଇଲା କି ଜାନୁ ଯେ ବର୍ଷା ସକାଳ ପାଇଲା କି ଦେଖୁନ୍ ଯେ ବର୍ଷା ହଉଛି, ହେଇଛେ। ତ ଏଇଟା ଦେଖୁନ୍ କେତେ ବର୍ଷା ହଉଛି ଯେ। ତ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। ଆପଣମାନେ କେନ୍ତା ଅଛନ୍? ଆପଣଙ୍କର ଏରିଆରେ ବର୍ଷା ଅଛି ନି ଯେ କମେଣ୍ଟ ବକ୍ସରେ କହିବେ। ଆମର ଆଡ଼େ ତ ବର୍ଷା ହଉଛି, ଦେଖୁନ୍। ଯାଣା ବି ବନାବାର୍ ଲାଗି ଇଚ୍ଛା ଲାଗ୍ସି। ତ ମୁଇଁ କିନି ଯେତେବେଲେ କିନି ଗାଧେଇ ଗୁଧା ସାର୍ସି, ରବିବାର୍ ଦିନ ଭାବସିଁ ଆଜି କାଣା ବନାମି ଯେ କିନି ବାବୁ ବି ଖାଏବା, ଆମେ ସବୁ ମିଶିକରି ଖାଏମୁ ବଲସି। ଆର୍ ରବିବାର୍ ଦିନ ମୁଇଁ ବନାସି ଯାଣା ବି, ବେଲେ ସ୍କୁଲ୍ ଗଲା ଦିନ ଆମେ ଚାହା ଭୁଜା ଚଲି ଦେସୁଁ, ଆର୍ ଟିଫିନ୍ ଟୁଫିନା ବି ନାଇଁ କରେ ନା, କଧରେଇ ଦେସି। ବାବୁ ଥିଲେ କର୍ସି ଯେ ବେଲେ ଭଲ୍ ଲାଗ୍ସି, ଆର୍ ଇଚ୍ଛା ଲାଗ୍ସି ଖାଏବାର୍ ଲାଗି ବି। ତ ଫ୍ରେଣ୍ଡସ୍, ଆଜି ଏଟା ଦେଖୁନ୍, ପୁରା ରେଡ଼ି ରୁଡ଼ା ହେଇଯାଏସି। ବାବୁ କିନି ସେନେ ମନେ ଗେଜେର୍ ଗେଜେର୍ ହଉଥିଲା। ବାବୁକେ ଆଜି ଟିକେ ଭଲ୍ ନି ଲାଗୁଥି, ଜର୍ ଜର୍ ଆନଲା, ରାତି ଟିକେ ଜର୍ ଆନଲା। ତ ସେଇଟା ମତେ ଧରିଥା ନା ବୋଲୁଥିଲା ଯେ ମୁଇଁ ରହ ରେ ବାବୁ, ତୋତେ ଖାନା ପିନା ବି କିଛି ନି କରେ, ତ କାଣା ଟିକେ କର୍ମି, ତୋତେ ଖୁଆମି ଆର୍ ଧର୍ମି ବୋଲିକରି ଭାବୁଥିନି। ତ ଏଇଟା ଦେଖୁନ୍, ବାବୁ ମାନେ ଗେଜେର୍ ଗେଜେର୍ ହଉଥିଲା। ତ ଫ୍ରେଣ୍ଡସ୍, ଏଇଟା ମୁଇଁ କୁରି କୁରା ହେସି ବେନି, ଆରୁ ତାପରେ କିନି ତାକେ ଖୁଏଇ ପିଏଇ ଦେମି ଆଉ ତାକେ ଶୁଆମି ବୋଲିକରି ଭାବନି। ଆଉ ଆଜି ତ ହସ୍ପିଟାଲ୍ ଯିବାଟା ଯେନ୍ତା ଭରି ଭରି କରି ନେଇ ବି ନି ଆନା ବେନୁ, ଟିକେ ଛାଡ଼ବା କି ଛାଡ଼ବା ବେନୁ, ଆର୍ ପଛେ ନେମୁ ସନ୍ଧ୍ୟା ଆଡ଼େ 3 ବଜେ ଆଡ଼େ ବେନି। ଆରୁ ଆଜି ଇହାଦେ ହସ୍ପିଟାଲ୍ ନି ନେଇନ, କେନ୍ ବେଲେ ବୁରି ବୁରି ହେନ୍ତା ବି କରୁଛେ, ନେଇ ବି ନି ହୁଏ। ତ ଆଜି ନି ନେଇନ, ପଛେକାର୍ 4 ବଜେ ଦେଖାଯିବା କାଣା ହେବା ଯେ। ତ ଫ୍ରେଣ୍ଡସ୍, ଇଟା ଦେଖୁନ୍, ପୁରା ରେଡ଼ି ହେଇଯାଉଛେ, ସିନ୍ଦୁର ସୁନ୍ଦରା ମାଖି ମୁଖା ଦଉଛେ, ବାହାରକେ ଯିମି ତଲକେ, କାଣା ଟିକେ ବନାମି, ଖାଏମା ମିଶିକରି ଭାବନି। ଆଉ ଏଟା ଫଟାଫଟ ରେଡ଼ି ହେଇ ବସନି। ତ ଫ୍ରେଣ୍ଡସ୍, ଆଜି ରବିବାର ଦିନ ଆଜି ଆପଣମାନଙ୍କର କାଣା ପ୍ରୋଗ୍ରାମ୍ ହଉଛେ, କେନ୍କେ ଯାଉଛନ୍ କି କାଣା, କି ଆଜି କାଣା କାଣା ଚାଲୁଛେ, କି କାଣା ବନେଇଛନ୍ ସକାଲୁ ସକାଲୁ। ତ ଫ୍ରେଣ୍ଡସ୍, ଏଟା ଦେଖୁନ୍, ଆଜି ମୁଇଁ ପକୋଡ଼ି ବନେଇଥିନି ବାବୁର୍ ଲାଗି, ମୋର୍ ଲାଗି, ତାର ବାପାର୍ ଲାଗି। ଆରୁ ପକୋଡ଼ି ଏତେ ବନେଇଛେଁ, ତିନି ଲୋକ୍ ଲାଗି ଟିକେ ଟିକେ ଖେଇଦେମା, କେନ୍ ଯେ ବୋଲେ ବାବୁ କମ୍ ଖାଏସି ଜହନିକେ, ଆଉ ଜହ କଲେ ଫିକିନିଆ ହେଇଯାଏସି, ତ ହେଥିଲାଗି କମ୍ ବନେଇଛେଁ। ତାପରେ ତ ଫ୍ରେଣ୍ଡସ୍, ଦେଖ, ଦୁଇ ବାପର୍ ଲାଗି ଚିକେନ୍ ହେଇଛେ ଏଟା। ରାତି ଖାଇବେ, ବାକିଟା ରାତି ଖାଇବେ। ଆଉ ମୋର୍ ଲାଗି କି ଆର୍ କିଏ ପାସନ୍ କେନୁ, ଏଟା ଦୁଇ ଟାଇମ୍ ଲାଗି ଏକେପାରି ମୁଇଁ ଏଟା ରାନ୍ଧି ଦେଇଛେଁ। ମୁଇଁ ତ ନି ଖାଏଁ। ଆପଣମାନଙ୍କୁ ମୋର୍ ଲଙ୍ଗ୍ ଭିଡ଼ିଓ କେନ୍ତା ଲାଗଲା ଯେ କହେବେ। ଆଉ ଯେତେ ଖାଇବା ଏତେ ଖାଇବେ, ଆଉ ରାତି ଅଧା ଖାଇବେ ବୋଲିକରି ଏଟା ରଖି ଆଉ ଯେନ୍ମାନେ ଦେମି ଅଧା, ଆଉ ବାକିଟା ଖାଇବେ। ଟିକେ କରିଦେବେ। ତ ଫ୍ରେଣ୍ଡସ୍, ରଖୁଛେଁ, ନେକ୍ସଟ ଭିଡ଼ିଓରେ ଦେଖା ହେମା। Bye bye.